ହେ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଆଜି ହଉଛେ ମାନେ ଗୁରୁବାର ଦିନ ସକାଲେ, ମାନେ ମଗ୍‌ଶିର୍ ମାସ୍‌ର ପହଲା ପାଲି ଗୁରୁବାର ଏ। ଅନ୍ଧାର୍ ହେଇଛେ ଦେଖୁନ୍, ମୁଇଁ ଉଠଲିନ ଆଉ ଜଲ୍ଦି ଜଲ୍ଦି ଟିକେ ଝାଡୁ କରିଦେମି। ଆମେ ଗାଧେଇ କରି ବି ପଲେଇଆଇଲିନ ସାଙ୍ଗେ ସାଙ୍ଗ୍। ଆଉ ଶାଢ଼ୀ ଗୁଟେ ପିନ୍ଧିଦେମି। ଦେଖୁନ୍, ଇଟା ମୋର୍ ମା'ର ଶାଢ଼ୀ ଏ। ଇଟା ସେ ବାପ୍ତା ଶାଢ଼ୀ ଯେନ୍ ବଲସନ୍ ହେଟା ଏ ଦେଖୁନ୍। ଆରୁ ଶାଢ଼ୀ ଶୁଢ଼ା ପିନ୍ଧିକି ମୁଇଁ ରେଡ଼ି ହେଇଗଲିନ, ଇହାଦେ ପୂଜା ପୂଜି କରବାର୍ ଲାଗି ଯିମା। ଆଉ ପହଲା ମୁଇଁ ଝୁଣ୍ଟି ଦେଇଦେମି। ଦେଖୁନ୍, ଗାଧେଇ କରି ଆମର୍ ଝୁଣ୍ଟି ଦେସନ୍। ଆରୁ ଆଗର୍ ଦିନ ବୁଧବାର୍ ଦିନ ବି ଦେସନ୍, ଆଉ ଆମେ ବି ଆଘୁ ଦଉଥିଲୁ, କିନ୍ତୁ ନାଇଁ ଚଲବାର୍ ବୋଲିକିରି କହିଲେ। ଆମର୍ ଗାଁରେ କିଏ ଜଣେ ଖରାପ୍ ହେଇଥିଲେ ବୁଧବାର୍ ଦିନ ବେଲେ କହିଲେ ବେଲେ ଆଉ ନାଇଁ ଦେବାର୍ ଆମେ। ଆଉ ଇଟା ଗୁରୁବାର୍ ଦିନ ଗାଧେଇ କରି ନ ଯେନ୍ଟା ଝୁଣ୍ଟି ଝୁଣ୍ଟା ଦେସୁ ଆମେ, ସେଟା ମାନେ ଦେସୁ। ପହଲା ମୁଇଁ 16 କଠି ଦେଖୁନ୍, ମହାଲକ୍ଷ୍ମୀଙ୍କୁ ଯେନ ବସାମି ମୁଇଁ, 16 କଠି ପଦ୍ମ ପାଖୁଡ଼ା ଯେନ୍ ହେଇଥିସି ସେଟା ବନଉଛେଁ ମୁଇଁ। ତାପରେ ମୁଇଁ ବାହାରେ ସବୁଆଡ଼େ ଦ୍ୱାର୍ ବନ୍ଧ ମାନଙ୍କୁ ସବୁଆଡ଼େ ଦେଇଦେଲି ଆଉ ମହାଲକ୍ଷ୍ମୀ ବି ବସେଇ ଦେଲିନ ଦେଖୁନ୍। ଆଉ ଏଟା ମୁଇଁ ଆଲତି କରିଦଉଛେଁ, ପୂଜା କରିଦଉଛେଁ। ଆଉ ପହଲା ମୁଇଁ ଦେଖୁନ୍ ମହାଲକ୍ଷ୍ମୀ ବସେଇଦେଲି ଆଉ ବାକି ସବୁ ପୂଜା ମହାପୁରୁ ମାନଙ୍କୁ ବି ପୂଜା କରିଦେଲି। ଆଉ ପହଲା ଏଟା ଫଳମୂଳକେ ପ୍ରସାଦ ଲଗେଇ ଦେଇଛେଁ। ତାପରେ ମୁଇଁ ଖିରି ପିଠା ମାନେ ଯେନ୍ଟା ବି ବନାମି, ଖିରି, ରସବରା, ପୁରୀ ଏନ୍ତା କରିକିରି ଭୋଗ ଲଗାମି। ଆଉ ତାପରେ ଭାତ ଡାଲି କରି କରି ତିନି ଥର କରି ଭୋଗ ଲଗାମି। ବେଲେ ଦେଖୁନ୍, ଏଟା ବାଟେ ବି ପୂଜା କରିଦେଲିନ। ଆଉ ଏଟା ରସବରାର ଲାଗି ଏଟା ଚିନି ରସ୍ ଏଟା ବସେଇ ଦେଇଛେଁ ପହଲା ଦେଖୁନ୍। ଆଉ ମୁଗ୍‌କେ ବି ବାଟି କରି, ମୁଗ୍‌କେ ବୁତରିଥିଲି ମୁଇଁ, ମୁଗ୍‌କେ ବି ବାଟି କରି ରେଡି କରିଦେଇଛେଁ। ତାପରେ ଦେଖୁନ୍, ଏଟା ରସବରାରେ ମୁଇଁ ଟିକେ କୁଟି କରି ଇଲାଚିକେ ପକେଇଦେମି। ଆରୁ ଇଆଡ଼େ ଦେଖୁନ୍, ଆର ସାଇଡ୍‌ରେ ଡାଲି ବସେଇ ଦେଇଥିଲି ମୁଇଁ, କାରଣ ପ୍ରେସର୍‌ରେ ତରକାରୀ ବି କରିଦେମି ବେଲେ ପ୍ରେସର୍ ଟିକେ ଖାଲି ହେଲେ ବି ଜଲ୍ଦି ଠିକ୍ ହେବା ବୋଲିକିରି। ସିଆଡ଼େ ଦେଖୁନ୍, ଇଟା ଆମ୍ବିଳର ଲାଗି ପରିବା କାଟି ଦେଇଛେଁ। ବେଗନ୍, ମାଖନ୍, ମୂଲା ଏନ୍ତା କରି କରି। ଆଉ ତାପରେ ଇଆଡ଼େ ଦେଖୁନ୍, ଡାଲି ବି ହେଇଗଲାନ, ଡାଲିକେ କାଢ଼ିଦେମି ଗୁଟେ ଜାଗାରେ। ହେ ଗଁଚ୍‌ରେ କାଢ଼ିଦେମି ଆଉ ହେନ ଟିକେ ଘିଅ ଦେଇକରି ଡାଲିକେ ପରଝି ଦେମି। ଆଉ ଏଟା ଆମ୍ବିଳର ଲାଗି ବସେଇଦେଲିନ ଗୁଟେ ଡେକ୍ଚିରେ ଦେଖୁନ୍। ଆଉ ଇଆଡ଼େ ରସବରାର ରସ୍ ଇଟା ବସିଛେ ତେଲ୍। ହଁ, ଆଉ ଟିକେ ହେବା। ତାପରେ ଇଆଡ଼େ ଦେଖୁନ୍, ଆମିର ଲାଗି ହଲ୍ଦି ଟିକେ ଦେଇଦେଲିନ, ଯେନ୍ତା ଟିକେ ଗରମ୍ ହେଲା ଭିତରେ ହେଲା, ସବୁ ପରିବା ମାନଙ୍କୁ ଦେଇଦେଲି ମୁଇଁ। ତାପରେ ସେ ଡବା ଦେଖେଇଥିଲି ମୁଇଁ ଇତାର ଆଗର୍ ଭିଡିଓରେ ଦେଖୁନ୍, ଇଟା ପୂଜାର ଲାଗି ଡବା ମଗେଇଛେଁ ନ, ସବୁ ଭଲ୍‌ଟା ମାନେ ରଖାବା ବୋଲିକରି, ନୁନ୍, ହଲ୍ଦି ଏନ୍ତା ମାନେ ସବୁ ବୋଲେ ହେଥି ମୁଇଁ ଦେଇଦେମି ଇଟା। ତାପରେ ଦେଖୁନ୍, ଇଆଡ଼େ ଇଟା ବାଟିକରି ମୁଇଁ ରଖିଦେଇଛେଁ ମୁଗ୍ ବରାର ଲାଗି ପିଠଉ, ଆଉ ସେଟା ପତଲା ନାଇଁ କରି କରି ଟିକେ ମୁଟା କରିଥିବି। ଆଉ ଦେଖୁନ୍, ଏ ବରା କେତେ ବଢ଼ିଆ ହଉଥିଲା ଗୋଲ୍ ଗୋଲ୍ ହେଇକରି, ଆର୍ ଭଲ୍ ହେଇଥିଲା ବି ରସବରା। ତାପରେ ଦେଖୁନ୍, ଇଆଡ଼େ ଆମିଲ୍ ବି ହେଇଗଲାନ। ଜଲ୍ଦି ଜଲ୍ଦି କରବାର ଥିଲା, କାରଣ ହଜବେଣ୍ଡ ଖାଇକରି ନାଇଁ ଯାଇ, ମୁଇଁ ତାକର୍‌ଟା ଫେର୍ ନେଇକରି ଯିବାର ଥିଲା ହସ୍ପିଟାଲକେ। ତ ସବୁ ଭୋଗ ଲଗେଇ ସାରଲେ ଯାଇକି ମାନେ ସେ ତାକର୍ ଲାଗି ଖିରି ପୁରୀ, ଖିରି ତରକାରୀ ଟିକେ ନେଇକରି ଯିମି ବୋଲିକରି ସବୁ ଭାତ ଭୁତା ସବୁ ଭୋଗ ଲଗେଇ ସାରଲେ କି ତାକର୍ ନେଇକରି ଯିମି ତାକର୍ ବ୍ରେକଫାଷ୍ଟ ବୋଲି ଟିକେ ହରବର ଥିଲା ମୋର୍, ଜଲ୍ଦି ଜଲ୍ଦି କରିଥିଲି ଦେଖୁନ୍। ହଁ, ହେନ୍ତା କରି କରି ସବୁ ବରାକେ ଛାଣିଦେମି ଦେଖୁନ୍। ନୁନିଆଟା ଟିକେ ମୁଇଁ ତାର୍ କାଟ୍‌ସି, ବାକି ସବୁ ମିଠାଟା କରିଦେସି, ମାନେ ଚିନି ରସ୍‌ରେ ଦେଇଦେସି, ରସବରା ବନେଇଦେସି। ତାପରେ ଏଟା ତରକାରୀର ସବୁ ପରିବା ମାନେ କାଟିଦେଲେ ଦେଖୁନ୍, ବହୁତଟେ କାଟିଛେଁ, କାରଣ ଦୁହି ବେଲ ଲାଗି ମୁଇଁ ବନେଇ ଦେଇଛେଁ, ଆଉ ବହୁତଟେ ହେଇଥିଲା ବି, ଆର ବେଲ ଲାଗି ବି ବହୁତଟେ ତରକାରୀ ଥିଲା। କାରଣ ଗୁରୁବାର ଦିନ ଟିକେ ଦୁହି ବେଲଟା କରି କରି ରଖିଦେଲେ ଆର ବେଲ ଆଉ କିଛି କାମ୍ ନାଇଁ ଥାଏ ବେଶୀ, ଖାଲି ଚକେଲ୍ ଟିକେ କର ଆଉ ତରକାରୀ ସାଙ୍ଗେ ଖାଇଦେଲେ ପଟଲା କାମ୍। ତାପରେ ଏଟା ଦେଖୁନ୍, ମୂଲା ଶାଗ୍‌କେ ମୁଇଁ ସିଝେଇ କରି କାଢ଼ିଦେଲି, ଏଟା ମୂଲା ଶାଗ୍ ଏଟା କରବାର୍ ଲାଗି। ତାପରେ ଇଆଡ଼େ ପୁରୀ ମାନେ ଦେଖୁନ୍, ପୁରୀ ବେଲି କରି ଛାନିଦେମି ଇଆଡ଼େ। ଆରୁ ମୁଇଁ ସବୁ ଭୋଗ ଲଗାବାଟା ନାଇଁ ସୁଟ୍ କରିନ ମୁଇଁ। ପୁରୀ ମାନେ ବି ଭଲ୍ ଫୁଲୁଥିଲା। ତାପରେ ଦେଖୁନ୍, ଆର ସାଇଡ୍‌ରେ ଶାଗରଟା ଏଟା ବସେଇଦେଲିନ ମୁଇଁ, ଶାଗର ଲାଗି। ଆମେ ଶାଗ ଏଟା ମୂଲା ଶାଗ କରୁଛେଁ, ତ ସେନ ଏଟା ଦେଇ ଦେଇଛେଁ ଟମାଟର, ବାଦାମ ବି ଟିକେ ଦେଇ ଦେଇଛେଁ ବାଟି କରି। ତାପରେ ଦେଖୁନ୍, ଆମିଲ୍‌ରେ ହେଟା ପରଝନାଟେ ଦେଇଦେଲି। ଆଉ ଏଟା ଶାଗରଟା ଏଟା ବସେଇ ଦେଇଛେଁ, ଶାଗ୍ ବି ହେଲାନ। ଦେଖୁନ୍, ଏଟା ରସବରା ରେଡି ହେଲାନ, ଶାଗ୍ ବି ହେଲାନ, ଡାଲି ହେଲାନ, ଭାତ, ଆମ୍ବିଳ ଆଉ ତରକାରୀ ବି ସବୁ। ଇଟା ଖିରି ଦେଖୁନ୍, ଆଉ ଇଟା ତରକାରୀ ସବୁ ହେଇଗଲାନ ରେଡି। ଇହାଦେ ମୁଇଁ ପାଏନ୍ ଛଡ଼େଇ ଦେଲି, ସାଙ୍ଗେ ସାଙ୍ଗେ ଇଟା ହସ୍ପିଟାଲକେ ପଲେଇ ଆସ୍ଲିନ, ତାକର୍ ଟିଫିନ୍ ଧରିକରି। ଆଉ ତାହାକୁ ଦେଇଦେଲି ଇଟା ଖାଇବାର୍କେ। ଆଉ ଇଟା ଫେର୍ ବାଟୁ ଫେର୍ ଗୁଟେ ନିକେ ଯାଏସୁଁ, ଗୁଟେ କାମଟେ ଥିସି ଦୁକାନ୍ ଗୁଟେ ନିକେ, ଆଉ ସେନ ହେଇକରି ମୁଇଁ ଘରକେ ପଲେଇ ଆଏସି। ଆଉ ଇଟା ତାହାକୁ ଦେଇକରି ବ୍ରେକଫାଷ୍ଟ ଘରକେ ପଲେଇ ଆସ୍ଲିନ। ବାବୁ ଦେଖୁନ୍ କେନ୍ତା ଖେଲୁଛେ। ତାପରେ ଏତ୍କି ବେଲକେ 12 ବାଜି ଯାଇଥିସିନ, 12 ନାଇଁ, 12 ନାଇଁ ଏତେ, ସରି, 11 ହେଇଥିସି। ଆର୍ ଦେଖୁନ୍, ତାପରେ ମୋର୍ କପଡ଼ା ମାନେ ଟିକେ ସକାଲୁ ଜଲ୍ଦି ଗାଧେଇ ଦେଇଥିସି, ସେଟା ପଡ଼ିଥିସି, ସେଟାକେ ମୁଇଁ ଟିକେ କାଚିଦେମି। ଦେଖୁନ୍, ଜଣେ ଜଣେ ଗୁରୁବାର ଦିନ ନାଇଁ ବି କାଚନ୍। ଲାଇକ୍ କରବ ବଲ୍, ଲାଇକ୍ ବଲ୍। ଆଉ ଆଜି ତ ଜଲ୍ଦି ଫୁରସତ୍ ଏ, ସବୁ କାମ୍ ସରି ଆସି ବେଲେ। ଦେଖୁନ୍, ମୁଇଁ ଅଲତା ଟିକେ ଲଗେଇଦେଲି ଦିହିପରେ, ଏଟା ତାହାକୁ ଖାଇବାର୍କେ ଦେଇ ଦେଇଛେ ହଜବେଣ୍ଡକୁ, ମୁଇଁ ଅଲତା ଟିକେ ଲଗେଇଦେଲି। ତାପରେ ଏଟା ସନ୍ଧ୍ୟା ଟାଇମ୍ ହେଲାନ, ଦେଖୁନ୍, ଏଟା ସନ୍ଧ୍ୟା ଆଳତି ଦେଇଦେମି। ମହାଲକ୍ଷ୍ମୀକୁ ବି ଉଠେଇକିରି ବସେଇଥିଲି ତାକର୍ ଜାଗାରେ। ତାପରେ ଏଇଟା ରାତିର ଟାଇମ୍ ହେଇଗଲାନ, ରାତି ମୁଇଁ ଚକେଲ୍ କରିଦେମି, ଚକେଲ୍ ଆଉ ତରକାରୀ ସେଟା ଖାଇଦେମୁ। ଆଉ ଆମିଲ୍ ବି ଥିସି, ଚକେଲ୍ ସାଙ୍ଗେ ବହୁତ ବଢ଼ିଆ ଲାଗ୍ସି, ମୁଇଁ ଖାଏସି। କିନ୍ତୁ ଏସିଡ୍ ହେଇଯିବା ବୋଲି ଡର୍ ଲାଗୁଥିଲା, କାରଣ ମୁଡ୍ ଟିକେ ଟିକେ ଫେର୍ ଦୁଖେଇ ବସିଥିଲାନ ବେଲେ ଏସିଡ୍ ନ ଆଉ ଟିକେ ଦୁଖାବା ବୋଲିକିରି ମୁଇଁ ଆଉ ଆମିଲ୍ ନାଇଁ ଖାଇ। ବାକି ଭଲ୍ ଲାଗୁଥିଲା, ଚକେଲ୍ ଆରୁ ତରକାରୀ ଆମେ ଖାଇଦେଲୁ। ଆଉ ଏଇଟା ବି ଗୁଟେ ଛୁଟିଆ ଭ୍ଲଗ୍ଟେ ଥିଲା, ଆଉ ମୁଇଁ ପୁରା ଡିଟେଲରେ ପୂଜା ପୂଜିରଟା ଆଉ ସୁଟ୍ ନାଇଁ କରି। ଆପଣମାନଙ୍କୁ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ। ଆଉ ଆମରଟା ଦେଖୁନ୍ ରେଡି ହେଇଗଲା ରାତିର ଡିନର୍। ଆଉ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ। Thanks for watching my video. ଫେର୍ ଭେଟ୍ ପଡ଼ମା ନୂଆ ଭିଡ଼ିଓରେ। ଜୟ ଜଗନ୍ନାଥ।